ଯା। ଇ ଖୁରିଗିନା ମାଜି ମାଜି ତ ଦିନ ମୋର୍ ପଲେଇ ଯାଉଛେ। ଏ ବୁଆ ଗୋ। ଓଦା, ଦେଖୁଛ ତ ବଡ଼ା ଖୁରିଗିନା ମାଜୁଛେଁ। ଯେ କାଣା ବୋଲୁଥିଲୁ କାଁ? କିଛି ନାଇଁ ବୋ ଦା। ଇ କେବେ ଇନ ଦେଖା ଦୁଖି ନାଇଁ ତ, ଆଜି ଅଚାନକ କେନ୍ ଆଡୁ ବାହାରି ପଡଲୁ, କେନ୍ ଆଡେ ଯାଇଥିଲୁ କାଁ? ଓଦା, ତୋର୍ ନିକେ ଯାଇଥିଲି କାଁ। ଓହୋ। ବୋଲେ ଗୁଟେ କଥାଟେ କହେମି କାଁ? କହ ନା, ଇଏ କହ, ଶୁନୁଛେଁ, ସବୁ କଥା ତୋର ଶୁନୁଛେଁ, କହ। ଦେଖ, ତୋର ଦୁଃଖ ପିଲା ବୟସେ ଗୁଟେ ଏନ୍ତା ଖୁରିଗିନା ମାଜୁଛୁ, ସବୁ କରୁଛୁ। କାଣା କର୍ମା କହ ଭାଇ, ମାଜବାକେ ତ ପଡ୍ସି ଖୁରିଗିନା, ନାଇଁ ମାଜଲେ ହେବା ନା? ଆର୍ କିଏ ମାଜବା ଘରେ, ଆର୍ କିଏ ଅଛେ କହ, ମୁଇଁ ଏକେଇ ନ ଅଛେଁ। ହେଟା ବି ସତ୍ କଥା ଯେ, ବିହା କର୍ମି ଓଦା। କାଁ ବୋଲୁଛେ, କହ ନା ଯେ। ଦେଖ, ତୋତେ ଦେଖିଲେ ମତେ ଗୁଲଗୁଲା ଲାଗୁଛେ ଓଦା। କାଁ ଲାଗିବ ମତେ, କାଁ ତୁଇ ଦେଖିକିରି ତୋତେ ଗୁଲଗୁଲା ଲାଗୁଛେ? ଦେଖ ତ, ତୁଇ ଏକଲା ମନୁଷ, ରାନ୍ଧୁଛୁ, ବାଢୁଛୁ, ସବୁ କରୁଛୁ ଏକଲା ଯେ। କାଁ କରାଁ ଭାଇ, ତୁଇ ଦେଖୁଛୁ ତ, ମୁଇଁ ଏକେଇ ଗୁଟେ ମନୁଷ, ସବୁ ତ କରବାକେ ପଡୁଛେ। ତୁଇ ଯଦି ବିହା ଚୁରାଟେ, ତୁଇ ଏତ୍କି କରବାକେ ପଡତା ନା ଓଦା। ବିହା ଚୁରାଟେ ହେଇଥିତି ଯେ ବୋ, ଇ ଯେନ୍ ସାବୁନ୍ ସାଙ୍ଗେ ଯେନ୍ ସାମ୍ପୁ ଫ୍ରି ଆଉଛେ କାଁ, ହଁ। ହେଥିର୍ ଲାଗି ବିହା ହେବାର୍ ଲାଗି ମନ୍ ନାଇଁ ଲାଗ୍ବାର୍। ବୋଇଲେ ତୁଇ ଇ କଥାଟା କାଏଁଥିର୍ ଲାଗି ପଚରଉଛୁ ବୋ? ତୁଇ ବିହା ଚୁରା ହେଲେ ମୋର୍ ବି ଫାଇଦା ହେତା ବୋ ଦା। ବୋଇଲେ ମୁଇଁ ବିହା ହେଲେ ତୋର୍ କାଏଁ ଫାଇଦା ହେବା ବୋ? ବୋ ଦେଖ, ତୁଇ ବିହା ଚୁରା ହେବୁ ବୋଇଲେ ତୋର୍ ଶାଢ଼ୀ ସୁଢ଼ା ଗୁଟେ ଥିଲେ ମୁଇଁ ଆଡଜଷ୍ଟ ମାରମି। ଆର୍ ବୋ ବିହା ହେଲେ ତୁଇ ନୂଆ ଟିକେ ମାରି ଆନମି। ଓ ଶଲା, ତୁଇ ମତେ ହେଥିର୍ ଲାଗି ଆଜି ତୁଇ ଆମର୍ ଘରକେ ଆଇଛୁ ପୁଛଲେ। ଶଲା ଦେଖ ତ। ଶଲା ହେଥିର୍ ଲାଗି ଆମର୍ ଘରେ କେଭେ ନା ଆସେ ବୋ, ପୁଛଲେଇ ଆଇଛେ। ମୁଇଁ ବିହା ହେଲେ ତୁନ୍ ମାରି ଆଏବା। କିଏ ରେ ହେଟା?